କେଁ ବଏଲ? ଆଜି କେଁ ହେଲା ଯେ ଏତେଟି ମୂଲା କାଟିଛେଁ ବୋଲୁଛନ୍ କେଁ? ମୂଲା ନୁହେଁସେ, ବାଇଗନ୍ ବି କାଟିଛେଁ। ଆଉ ଏଥିରେ ଦେଖୁନ୍ ତ, ଏଇଟା ମୁଇଁ ମସଲା ବାଟିକି ରଖିଛେଁ, ଯେନ୍ଟାକି ଲେସୁନ୍ ଗୁଟେ ମୁଣ୍ଡା ଆଉ ଉଲି ଦୁଇଟା ଆଉ ଜିରା ଗୁଟେ ଚାମଚ। ତ ଏତ୍କିଟା ଗ୍ରାଇଣ୍ଡିଙ୍ଗ କରିକି ରଖି ଦେଇଛେଁ। ଆର୍ ମା ଏଇଟା ବନାବେ ମୂଲାର ତରକାରୀ। ଇହାଦେ ମୂଲାର ସିଜନ୍ ହେଇଛେ ଆଉ ମୂଲା ବହୁତଟେ ମିଲୁଛେ, ବାଇଗନ୍ ବି ବହୁତ ବଢ଼ିଆ ବଢ଼ିଆଟା ମିଲୁଛେ। ତ ପହଲା ଆମେ ପାଏନ୍ ଗରମ କରିକିରି ଏଟା ମୂଲାକେ ସିଝେଇ ନେମା। ମୂଲା ଯେତେବେଲେ ଅଧା ସିଝି ଆସ୍ବା, ସେତେବେଲେ ଆମେ ବାଇଗନ୍କେ ଦେଇଦେମା ଆଉ ଏଟାକେ ନୁନ୍ ଦେଇକିରି ସିଝବାର୍ ଲାଗି ଛାଡ଼ିନେମା। ଆଉ ଇଆଡ଼େ ଦେଖୁନ୍, ମୁଇଁ ଏଟା ଦାଏଲ୍ ରାନ୍ଧବାର୍ ଲାଗି ଦାଏଲ୍ ବି ବସେଇ ଦେଲିନ। ଆଜି କାନ୍ଦୁଲ୍ ଦାଏଲ୍ ରାନ୍ଧୁଛେଁ। ଆଉ ଇଆଡ଼େ ଦେଖୁନ୍, ଏଟା ସିଝିଗଲାନ। ତ ଏଟା ସିଝିଗଲେ ମା ଆସ୍ବେ, ବନାବେ ତରକାରୀ। କେନ୍ତା କରି ବନାବେ ଯେ ମୁଇଁ ଆପଣମାନକେ ଦେଖାମି। ଆଉ ଆପଣମାନେ ମୂଲା ତରକାରୀ ବନାସନ୍ କେଁ ଯେ ବି କମେଣ୍ଟ କରବେ ତ, ଆର୍ କାହା କାହାକେ ଭଲ୍ ଲାଗ୍ସି ଯେ କହେବେ ତ। ଇଆଡ଼େ ଦେଖୁନ୍, ଏଟା ପାତଲଘଣ୍ଟା କାଟି ନେମା ସବୁ। ଆଉ ପାତଲଘଣ୍ଟା ଟିକେ କିନି ମୂଲା ତରକାରୀରେ ଜହ ଟିକେ ଲାଗ୍ସି, ଆଉ ପାତଲଘଣ୍ଟା ଯଦି ଟିକେ ନା ଲାଗ୍ବା ବୋଲେ ଭଲ୍ ନାଇଁ ଲାଗେ। ତ ଆଉ ବାକି ମସଲା ବହୁତ କମ୍ ଲାଗ୍ସି। ସେଟା ମୁଇଁ ଗୁଟେ ମୁଣ୍ଡାନ ଲେସୁନ୍ ଆଉ ଉଲି ଦୁଇଟା କାଟିକିରି ସେଥିରେ 1 ଚାମଚ ବାଗିର୍ ଜିରା ଗ୍ରାଇଣ୍ଡିଙ୍ଗ କରିନେଇଛେଁ। ଚାଲୁନ୍ ଚାଲୁନ୍, ମୁଇଁ ଆପଣମାନକେ ଦେଖଉଛେଁ ମା କେନ୍ତା କରି ତରକାରୀ ବନାବେ ଯେ। ତ ପହେଲା ତେଲ୍ 2 ଚାମଚ ନେଇକିରି କରେଇରେ ଗ୍ୟାସ୍ ଅନ୍ କରିକି ସେଥିରେ ସୁରଷୋ ଦେଇଦେଲେ, ଆର୍ ତାର୍ ପରେ ଯେନ୍ ମସଲାକେ ଗ୍ରାଇଣ୍ଡିଙ୍ଗ କରିଥିଲି ସେଟାକେ ଦେଇକିରି ମା ଏଟା ମସଲା କଷୁଛନ୍। ଆଉ ତାପରେ ସେଥିରେ ହଲ୍ଦି ଆଉ ଟିକେ ମିର୍ଚା ଗୁଣ୍ଡ ଦେଇକିରି ଏଟାକେ ଯେନ୍ତା ଆମେ ତରକାରୀରେ ମସଲା କଷୁ ଏନ୍ତାକେ କଷିନେମା। ତାପରେ ପାତଲଘଣ୍ଟା ଦେଖୁନ୍, ଏଟା ଚାର୍ ପାଞ୍ଚଟା ଦେଇ ନେଇକିରି ଏଟା ବି କଷି ନଉଛନ୍। ଆଉ ପାତଲଘଣ୍ଟା ବିଲବା ଲାଗି ନୁନ୍ ବି ସେଥିରେ ଦେଇନେମା। ଆଉ ଏଟା ସିଝିଗଲେ ପାତଲଘଣ୍ଟା, ଇହାଦେ ଆମେ ଯେନ୍ ମୂଲା ବାଇଗନ୍କେ ସିଝେଇକି ରଖିଥିମା କିନି, ସେଟାକେ ଦେଇନେମା। ଆଉ ଏଟା ଭଲ୍ କରି କଷମା ପୁରା। ଏଟା ଝୋଲ୍ ନା ହୁଏ, ପୁରା ଶୁଖା ହେସି। ତ ଝୋଲ୍ ହେବା ବେଲେ ଭଲ୍ ନା ଲାଗେ। ଦେଖୁନ୍, ପୁରା କେତେ ସୁନ୍ଦର ଦିଶଛେ ନା ଆମର୍ ମୂଲା ବାଇଗନ୍ର ତରକାରୀ। ଆଗରୁ ତ ମୁଇଁ ମୂଲା ନି ଖାଉଥାଇ, ବାକି ମା ଏନ୍ତା କରି ବନାଲା ଦିନୁ ମୁଇଁ ଖାଏସି। ଦେଖୁନ୍ ପୁରା ଏଥିରେ ମା ତାପରେ ଧନିଆ ପତର୍ ଦେଇଦେଲେ, ଆଉ ଏଥିରେ ବହୁତ ଟିକେ ଧନିଆ ପତର୍ ଲାଗ୍ସି, ବହୁତ ଟିକେ ଧନିଆ ପତର୍ ଦେଲେ ଭଲ୍ ଲାଗ୍ସି। ଆର୍ ଇଆଡ଼େ ଇଟା ମୁଇଁ ଖଡ଼ା ଆର୍ ଆଲୁକେ ଭାଜି ନଉଥିଲି, ଆଉ ଏତା ରେସିପି ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଇଆଡ଼େ ଦେଖୁନ୍, କାନ୍ଦୁଲ୍ ଦାଏଲ୍ ହେଇଗଲାନ, ତ ମୁଇଁ ଦାଏଲ୍କେ ପରଛି ନଉଥିଲି। ଆଉ ଦେଖୁନ୍, ପୁରା କେତେ ସୁନ୍ଦର ଦିଶଛେ ନା ମୂଲା ବାଇଗନ୍ ତରକାରୀ। ଆପଣମାନେ ବନେଇକିରି ଖାଏସନ୍ କେଁ ଏନ୍ତା କରି ଯେ କହେବେ ତ। ଆଉ ଯଦି ନି ବନାବାର୍ ବେଲେ ଥରେ ବନେଇକିରି ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆଉ ଇଆଡ଼େ ଦେଖୁନ୍, ଦାଏଲ୍ ବି ମୁଇଁ ପରଛି ନେଲିନ, ଆଉ ଆମର୍ ଭାତ୍ ବି ହେଇଗଲାନ। ତ କେନ୍ତା ଲାଗଲା ଆଜିର୍ ଭ୍ଲଗ୍ଟା କହେବେ, ଭଲ୍ ଲାଗଲା ବେଲେ ଲାଇକ୍ ସେୟାର କରବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ।